ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଶମ୍ପା ରାୟ। ଜୁହାର, ପହେଲା ମୁଖିଆ ଖବର। ପିଏମ୍ ଶ୍ରୀ ଯୋଜନାର 4 ନମ୍ବର ଖେପେ ରାଜ୍ୟର 450ଟା ବିଦ୍ୟାଲୟକେ କରାଯିବା ସାମିଲ। ଆୟୁଷ୍ମାନ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନାଥି ସାମିଲ ହେବେ ପାଖାପାଖି 1 କୋଟି ପରିବାର। ମହାଳୟା ଅବସରେ ଶ୍ରୀ ଶ୍ରୀ ସମଲେଶ୍ୱରୀଙ୍କର ଆଏବାକାଏଲ ହେବା ଧବଳମୁଖୀ ବେଶ। ଆଉର୍ ରକ୍ତଦାନ ମହତଦାନର ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ସ୍ୱେଚ୍ଛାକୃତ ରକ୍ତଦାନ ଦିବସ। ଏଥର ପୂରା ଖବର। ପିଏମ୍ ଶ୍ରୀ ଯୋଜନାର 4 ନମ୍ବର ଖେପେ ରାଇଜର 450ଟା ବିଦ୍ୟାଲୟକେ ସାମିଲ କରାଯିବା। ଶିକ୍ଷା ମନ୍ତ୍ରଣାଳୟ ତରଫୁ ମିଲିଥିବାର ଅନୁମୋଦନ ଅନୁସାରେ 24ଟା ପ୍ରାଥମିକ, 368ଟା ମାଧ୍ୟମିକ ଆଉ 58ଟା ଉଚ୍ଚ ମାଧ୍ୟମିକ ବିଦ୍ୟାଲୟକେ ସାମିଲ କରାଯିବା। ଫି ବିଦ୍ୟାଲୟର ବାର୍ଷିକ କାର୍ଯ୍ୟସୂଚୀ ଆଉ ଆୟ ବ୍ୟୟ ଅଟକଲ ତିଆର କରବାର ଲାଗି ଓଡ଼ିଶା ବିଦ୍ୟାଲୟ ଶିକ୍ଷା କାର୍ଯ୍ୟକ୍ରମ ପ୍ରାଧିକରଣ, ଓସେପା ତରଫୁ ସବୁ ଜିଲ୍ଲାପାଳଙ୍କୁ ନିର୍ଦ୍ଦେଶ ଦିଆଯାଇଛେ। ସୂଚନା ଅନୁସାରେ ରାଇଜେ ପିଏମ୍ ଶ୍ରୀ ଯୋଜନା ଲାଗୁ କରବାର ବାବଦେ କେନ୍ଦ୍ର ଶିକ୍ଷା ମନ୍ତ୍ରଣାଳୟର ବିଦ୍ୟାଲୟ ଶିକ୍ଷା ଆଉ ସାକ୍ଷରତା ବିଭାଗ ଆର୍ ରାଜ୍ୟ ସରକାରଙ୍କର ଭିତରେ ବୁଝାମଣା ପତ୍ର ସ୍ୱାକ୍ଷରିତ ହେଇଛେ। ପିଏମ୍ ଶ୍ରୀ ସ୍କୁଲମାନକେ ଜାତୀୟ ଶିକ୍ଷାନୀତିକେ 100% କାର୍ଯ୍ୟକାରୀ କରବାର ସହିତେ ଛାତ୍ରଛାତ୍ରୀ ଆର୍ ଶିକ୍ଷକ ଶିକ୍ଷୟିତ୍ରୀମାନଙ୍କର ଦକ୍ଷତା ବୃଦ୍ଧି ଲାଗି ପଦକ୍ଷେପ ନିଆଯିବା। ସାମିଲ ହେବାର୍କେ ଥିବାର 450ଟା ବିଦ୍ୟାଲୟ ଲାଗି ଚଲତି ଆର୍ଥିକ ବଛର ଲାଗି ବଜେଟ୍ ତିଆର କରବାର୍କେ ଜିଲ୍ଲାପାଳମାନଙ୍କୁ ନିର୍ଦ୍ଦେଶ ଦିଆଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏବାକାଏଲ୍ 2 ଦିନିଆ ଦିଲ୍ଲୀ ଗସ୍ତଥି ଯିବେ। ଗସ୍ତ ସମିଆଥି ମୁଖ୍ୟମନ୍ତ୍ରୀ ନୂଆଦିଲ୍ଲୀନ ନିବେଶକମାନଙ୍କର ସହିତେ ଆଲୋଚନା କରବେ। ଆଏବା ବଛରର ଜାନୁଆରୀ ମାସର 28 ଆର୍ 29 ତାରିଖେ ଭୁବନେଶ୍ୱରନ ହେବାର୍କେ ଥିବାର ଉତ୍କର୍ଷ ଓଡ଼ିଶା, ମେକ୍ ଇନ୍ ଓଡ଼ିଶା ସମ୍ମିଳନୀର ଲାଗି ମୁଖ୍ୟମନ୍ତ୍ରୀ ନିବେଶକମାନଙ୍କର ସହିତେ ଆଲୋଚନା କରବାର ସମ୍ଭାବନା ରହିଛେ। ମୁଖ୍ୟମନ୍ତ୍ରୀଙ୍କର ସାଙ୍ଗେ ରାଜ୍ୟ ଶିଳ୍ପ ବିଭାଗର ଗୁଟେ ପ୍ରତିନିଧି ଦଲ ଭିଲ୍ ଦିଲ୍ଲୀ ଗସ୍ତ କରବେ। ରାଇଜେ ଖୁବ୍ ଜଲଦି ଆୟୁଷ୍ମାନ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା ଲାଗୁ ହେବା। ଇଥିଲାଗି ଭାରତ ସରକାରଙ୍କର ସହିତେ ଗୁଟେ ଚୁକ୍ତି ହେବାର୍କେ ଥିବାର ବେଲେ ତୟାରୀ ଶେଷ ଖେପେ ପହୁଞ୍ଚିଛେ। ଯୋଜନାଥି ରାଜ୍ୟର ପାଖାପାଖି 1 କୋଟି ପରିବାର ଉପକୃତ ହେବେ ବୋଲି ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ କହିଛନ୍। ଇ ବାବଦେ ଗଣମାଧ୍ୟମକେ ସୂଚନା ଦେଇକିରି ମନ୍ତ୍ରୀ କହିଛନ୍ ଯେ ଆୟୁଷ୍ମାନ ଭାରତଥି 67 ଲାଖ ପରିବାର ଅନ୍ତର୍ଭୁକ୍ତ ହେବାର୍କେ ଥିବାର ବେଲେ ବାକି ପରିବାର ଗୋପବନ୍ଧୁ ଯୋଜନାର ସୁବିଧା ପାଏବେ। ରାଜ୍ୟ ବାହାରେ ରହୁଥିବାର ଓଡ଼ିଶାର ଲୁକେ ଇଥି ଅଏତକା ଲାଭବାନ ହେବେ। ସେନ୍ତା ରାସନ କାର୍ଡନୁ ବଞ୍ଚିତ ଯୋଗ୍ୟ ହିତାଧିକାରୀଙ୍କୁ ସରକାର ଇ ଯୋଜନାଥି ସାମିଲ କରବେ। ଆୟୁଷ୍ମାନ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନା କାର୍ଡ ରାଜ୍ୟ ଆର୍ ରାଜ୍ୟ ବାହାରର 27,000ନୁ ଅଏତକା ଡାକ୍ତରଖାନା ଗ୍ରହଣୀୟ ହେବା ବୋଲି ମନ୍ତ୍ରୀ ଡକ୍ଟର ମହାଲିଙ୍ଗ କହିଛନ୍। ଦିବ୍ୟାଙ୍ଗମାନଙ୍କର ଲାଗି ବସ୍ଥି 50% ଭଡ଼ା ଛାଡ଼ ନାଇଁ କଲେ କାର୍ଯ୍ୟାନୁଷ୍ଠାନ ନିଆଯିବା। ଗୃହ ନିର୍ମାଣ ନଗର ଉନ୍ନୟନ ମନ୍ତ୍ରୀ କୃଷ୍ଣଚନ୍ଦ୍ର ମହାପାତ୍ର ଆଏଜ୍ ଭୁବନେଶ୍ୱର ବାବା ସାହେବ ଭୀମରାଓ ଆମ୍ବେଦକର ବସ୍ ଟର୍ମିନାଲ ପରିଦର୍ଶନ କରବାର ସମିଆଥି ଇଟା କହିଛନ୍। ମନ୍ତ୍ରୀ ଶ୍ରୀ ମହାପାତ୍ର ବସଷ୍ଟାଣ୍ଡନ ଯାତ୍ରୀମାନଙ୍କୁ ମିଲୁଥିବାର ସୁବିଧା ବିଷେ ଆଲୋଚନା କରିଥିଲେ। ଦିବ୍ୟାଙ୍ଗମାନଙ୍କର ଅଭିଯୋଗ ଉତରୁ ସେମାନଙ୍କର ଲାଗି ଧାରିଜ୍ 50% ବସ୍ ଭଡ଼ା ରିହାତି ନାଇଁ ମିଲୁଥିଲେ କାର୍ଯ୍ୟାନୁଷ୍ଠାନ ନିଆଯିବ ବୋଲି ମନ୍ତ୍ରୀ କହିଛନ୍। ଗୃହ ବିଭାଗର ଷ୍ଟାଣ୍ଡିଂ କମିଟି ଆଏଜ୍ ପୁରୀ ଶ୍ରୀମନ୍ଦିର କାର୍ଯ୍ୟାଲୟନ ସମୀକ୍ଷା କରିଛନ୍। ବୈଠକଥି ଶ୍ରୀମନ୍ଦିର ସୁରକ୍ଷା ସହିତେ ଭକ୍ତମାନଙ୍କର ଶୃଙ୍ଖଳିତ ଦର୍ଶନ ଆର୍ ସୁରକ୍ଷା ବାବଦେ ବିସ୍ତୃତ ଆଲୋଚନା ହେଇଛେ। କମିଟିର ଅଧ୍ୟକ୍ଷ ସିଦ୍ଧାନ୍ତ ମହାପାତ୍ରଙ୍କର ଅଧ୍ୟକ୍ଷତାଥି ହେଇଥିବାର ଇ ବୈଠକନ 12 ଜଣ ବିଧାୟକ, ଶ୍ରୀମନ୍ଦିରର ମୁଖ୍ୟ ପ୍ରଶାସକ, ଜିଲ୍ଲାପାଲ ଆର୍ ଅଲଗା ଅଧିକାରୀମାନେ ଯୋଗ ଦେଇଥିଲେ। ଆଲୋଚନା ସମିଆଥି ଶ୍ରୀମନ୍ଦିରନ ପୁଲିସ କର୍ମଚାରୀଙ୍କର ସଂଖ୍ୟା ବଢ଼ାବାର ଉପରେ ଜୋର ଦିଆଯାଇଛି। ବୈଠକ ଉତରୁ ଷ୍ଟାଣ୍ଡିଂ କମିଟିର ସଦସ୍ୟମାନେ ଶ୍ରୀମନ୍ଦିରନ ମହାପ୍ରଭୁଙ୍କର ଦର୍ଶନ କରିଥିଲେ। ଭୁବନେଶ୍ୱର ମହାନଗର ନିଗମ, ବିଏମ୍ସି ତରଫୁ ଆୟୋଜିତ ସ୍ୱଚ୍ଛତା ଅଭିଯାନଥି ରାଜ୍ୟପାଲ ରଘୁବର ଦାସ ସାମିଲ ହେଇକିରି ବିନ୍ଦୁସାଗର ସଫେଇଥି ସାମିଲ ହେବାର ସହିତେ ଲୋକମାନଙ୍କୁ ସ୍ୱଚ୍ଛତା ବାବଦେ ସଚେତନ କରିଥିଲେ। ସାମାଜିକ ଗଣମାଧ୍ୟମ ଜରିଏ ରାଜ୍ୟପାଲ କହିଛନ୍ ଯେ ଇହାଦେ ଦେଶେ ପରିବର୍ତ୍ତନର ସମିଆ ଆସିଛେ। ଆର୍ଥିକ ଉନ୍ନତି ଲାଗି ସ୍ୱଚ୍ଛତା ଜରୁରୀ ଆଏ ବୋଲି ରାଜ୍ୟପାଲ କହିଛନ୍। ପରିବେଶକେ ସଫା ରଖବାରଟା ଆମର ସମସ୍ତଙ୍କର ନୈତିକ ଦାୟିତ୍ୱ। ଗାନ୍ଧୀଜୀଙ୍କର ସ୍ୱଚ୍ଛ ଭାରତ ସପନକେ ପୂରଣ କରବା ଲାଗି ଇ ଅବସରେ ରାଜ୍ୟପାଲ ସମସ୍ତଙ୍କୁ ଆହ୍ୱାନ ଦେଇଛନ୍। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ସମ୍ବଲପୁରର ଶ୍ରୀ ଶ୍ରୀ ସମଲେଶ୍ୱରୀ ମନ୍ଦିରନ ଆଏବାକାଏଲ୍ ମହାଳୟା ଲାଗି ନୀତି ନିର୍ଘଣ୍ଟ ଥିର୍ କରାଯାଇଛି। ସକାଲର 5 ବଜେନୁ ସମଲେଶ୍ୱରୀଙ୍କର ଧବଳମୁଖୀ ଦର୍ଶନ ଲାଗି 4 ନମ୍ବର ଗେଟ୍ ଦେଇକରି ଭକ୍ତମାନେ ମନ୍ଦିରକେ ଯିବେ। ଭୋଗ ଲାଗି ଦିନର 11 ବାଜିକରି 55 ମିନିଟ୍ନୁ 12:30 ବଜେ ତକ୍ ଦର୍ଶନ ବନ୍ଦ ରହେବା। ସନ୍ଧ୍ୟା 7 ବାଜିକରି 45 ମିନିଟ୍ନୁ 8:30 ବଜେ ତକ୍ ସନ୍ଧ୍ୟା ଆଲତି ଲାଗି ସାଧାରଣ ଦର୍ଶନ ବନ୍ଦ ରହେବା। ହେଲେ ଶ୍ରୀ ଶ୍ରୀ ସମଲେଶ୍ୱରୀଙ୍କର ଧବଳମୁଖୀ କି ଗଙ୍ଗା ଦର୍ଶନ ବେଶ 2 ଦିନ ତକ୍ ଚାଲବା ବୋଲି ମନ୍ଦିର ଟ୍ରଷ୍ଟ ବୋର୍ଡର ସଭାପତି ସଞ୍ଜୟ କୁମାର ବାବୁ କହିଛନ୍। ଜାତୀୟ ସ୍ୱେଚ୍ଛାକୃତ ରକ୍ତଦାନ ଦିବସ ଆଏଜ୍ ପାଲନ କରାଯାଉଛି। ସ୍ୱେଚ୍ଛାକୃତ ରକ୍ତଦାନକେ ତହକାବାର, ରକ୍ତ ସଂଗ୍ରହ କେନ୍ଦ୍ରମାନଙ୍କର ଲାଗି ଦରକାରୀ ଭିତ୍ତିଭୂମି ବ୍ୟବସ୍ଥା କରବାର ଆର୍ ଜାତୀୟ ରକ୍ତନୀତିକେ କାର୍ଯ୍ୟକାରୀ କରବାର ଲକ୍ଷ୍ୟଥି ଇ ଦିବସ ପାଲନ ହେଉଛି। ରକ୍ତଦାନ ମହତଦାନ ବାବଦେ ଜନସଚେତନତା ସୃଷ୍ଟି ଉଦ୍ଦେଶ୍ୟଥି ଭିନ୍ ଭିନ୍ କାର୍ଯ୍ୟକ୍ରମ ଆୟୋଜନ କରାଯାଉଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ସ୍ୱେଚ୍ଛାକୃତ ରକ୍ତଦାନ ଦିବସ ଅବସରେ ସବୁ ରକ୍ତଦାତା ଆର୍ ଇଥି ସାମିଲ ଅନୁଷ୍ଠାନମାନକୁ ଶୁଭେଚ୍ଛା ଜନେଇଛନ୍। ରକ୍ତର ଆବଶ୍ୟକତାକେ ପୂରଣ କରବାର୍ ଲାଗି ରାଇଜେ ସ୍ୱେଚ୍ଛାକୃତ ରକ୍ତଦାନକେ ବ୍ୟାପକ କରାଯିବାର ଉପରେ ସେ ତାଙ୍କୁ ଶୁଭେଚ୍ଛା ବାର୍ତ୍ତାଥି ଜୋର ଦେଇଛନ୍। ସ୍ୱାସ୍ଥ୍ୟ ଆଉ ପରିବାର କଲ୍ୟାଣ ମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ତାଙ୍କର ଶୁଭେଚ୍ଛା ବାର୍ତ୍ତାଥି ରକ୍ତଦାନ କରିକରି ନିଜେ ସୁସ୍ଥ ରହେବାର ସହିତେ ଉଞ୍ଜା ଲୁକ୍କୁ ଜୀବନ ବଞ୍ଚାବାରକେ ଆହ୍ୱାନ ଦେଇଛନ୍। ଇ ଅବସରେ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମହାଲିଙ୍ଗ ଭୁବନେଶ୍ୱର ହସ୍ପିଟାଲନ ହେଇଥିବାର ସ୍ୱଚ୍ଛତା ପଦଯାତ୍ରାଥି ସାମିଲ ହେବାର ସହିତେ ଗୁଟେ ରକ୍ତଦାନ ଶିବିରକେ ଉଦ୍ଘାଟନ କରିଥିଲେ। ଆନ୍ତର୍ଜାତୀୟ ବରିଷ୍ଠ ନାଗରିକ ଦିବସ ଆଏଜ୍ ପାଲନ କରାଯାଉଛେ। ବରିଷ୍ଠ ନାଗରିକମାନଙ୍କର ଅଭିଜ୍ଞତା ଆର୍ ବୁଦ୍ଧିମତ୍ତାକେ ସମ୍ମାନ ଜନାବାର ଲକ୍ଷ୍ୟଥି ଫି ବଛର ଅକ୍ଟୋବର 1 ତାରିଖେ ସାରା ପୁର୍ଥିନ ଇ ଦିବସ ପାଲନ କରାଯାଉଛି। ଇ ଅବସରେ ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ତରଫୁ ବରିଷ୍ଠ ନାଗରିକ ଦିବସ ପାଲନ କରାଯାଉଛେ। ଅତିରିକ୍ତ ଜିଲ୍ଲାପାଲ ଅଞ୍ଜଲିନା ପ୍ରଧାନଙ୍କର ଅଧ୍ୟକ୍ଷତାଥି ହେଇଥିବାର ଗୁଟେ ସମାରୋହନ ବିଧାୟକ ରଘୁନାଥ ଜଗଦଲା ବରିଷ୍ଠ ନାଗରିକ ଆର୍ ସେମାନଙ୍କର ପ୍ରତି ସମାଜର କର୍ତ୍ତବ୍ୟ ଉପରେ ଆଲୋଚନା କରିଥିଲେ। ସକାଲେ ବରିଷ୍ଠ ନାଗରିକମାନଙ୍କର ଉପରେ ଗୁଟେ ଯୋଗ ଶିବିର ଆୟୋଜନ କରାଯାଇଥିଲା। ଭବାନୀପାଟଣା ଟାଉନ ହଲ୍ନ ସାମାଜିକ ସୁରକ୍ଷା ବିଭାଗ ତରଫୁ କଳାହାଣ୍ଡି ଜିଲ୍ଲାସ୍ତରୀୟ ବରିଷ୍ଠ ନାଗରିକ ଦିବସ ପାଲନ କରାଯାଇଛି। ଇଥି ସାଂସଦ ମାଳବିକା ଦେବୀ ମୁଖିଆ, ଅତିରିକ୍ତ ଜିଲ୍ଲାପାଳ ତନ୍ମୟ କୁମାର ଦରୱାନ, ଜିଲ୍ଲା ମୁଖ୍ୟ ଉନ୍ନୟନ ଅଧିକାରୀ ଦୟାମୟ ପାଢ଼ୀ ଯୋଗ ଦେଇଥିଲେ। କାର୍ଯ୍ୟକ୍ରମଥି ବରିଷ୍ଠ ନାଗରିକଙ୍କୁ ସମ୍ବର୍ଦ୍ଧନା ସହିତେ 10 ଜଣକୁ ମଧୁବାବୁ ଭତ୍ତା ଆର୍ 58 ଜଣ ଦିବ୍ୟାଙ୍ଗଙ୍କୁ ସହାୟକ ସରଞ୍ଜାମ ଦିଆଯାଇଥିଲା। ସମ୍ବଲପୁର ଜିଲ୍ଲା ନାକଟିଦେଉଲ କଲେଜ ଠାନେ ବରିଷ୍ଠ ନାଗରିକ ଦିବସ ପାଲନ କରାଯାଇଛି। ଇନ ସ୍ୱାସ୍ଥ୍ୟ ଆଉ ପୁଲିସ ବିଭାଗର ଅଧିକାରୀମାନେ ଯୋଗ ଦେଇକରି ବରିଷ୍ଠ ନାଗରିକମାନଙ୍କର ଚିକିତ୍ସା ସେବା ଆଉ ଥାନାମାନକେ ଇ ବର୍ଗର ଲୁକର ଲାଗି ସେଲ୍ ଗଠନ ବାବଦେ ସୂଚନା ଦେଇଥିଲେ। ସଭାଥି କଲେଜ ଅଧ୍ୟକ୍ଷ ସୁଧୀର କୁମାର ସାହୁ ସଭାପତିତ୍ୱ କରିଥିଲେ। ଦେବଗଡ଼ ଟାଉନ ହଲ୍ ଠାନେ ଜିଲ୍ଲା ସାମାଜିକ ସୁରକ୍ଷା ଅଧିକାରୀ ସର୍ବେଶ୍ୱର ପାଣିଗ୍ରାହୀଙ୍କର ତତ୍ତ୍ୱାବଧାନଥି ହେଇଥିବାର କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଲ ରେବେକା ବିଲୁଙ୍ଗ, ପୌର ଅଧ୍ୟକ୍ଷା ଶାନ୍ତି ମଞ୍ଜରୀ ଦେଇ ଆର୍ ସିଆନ୍ ସୁଜନମାନେ ଯୋଗ ଦେଇଥିଲେ। ବୌଦ୍ଧ ଜିଲ୍ଲା ଟାଉନ ହଲ୍ ଠାନେ ଗୁଟେ ସଭାନ ସାମାଜିକ ସୁରକ୍ଷା ଆର୍ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ଜିଲ୍ଲା ବରିଷ୍ଠ ନାଗରିକ ମଞ୍ଚର ପରିଚାଳନା ଲାଗି 50,000 ଟଙ୍କା ଅନୁଦାନ ଆର୍ ଭିନ୍ ଭିନ୍ କ୍ଷେତ୍ରନ ସୁନାମ ପାଇଥିବାର 26 ଜଣ ବରିଷ୍ଠ ନାଗରିକଙ୍କୁ ସମ୍ବର୍ଦ୍ଧନା ପ୍ରଦାନ କରାଯାଇଛି। ଇଥି ବୌଦ୍ଧ ନଗରପାଲ ମୃତ୍ୟୁଞ୍ଜୟ ମିଶ୍ର କୁନୁଆ ଭାବେ ଯୋଗ ଦେଇଥିଲେ। ଆକାଶବାଣୀ ସମ୍ବଲପୁର କେନ୍ଦ୍ରନ ସ୍ୱଚ୍ଛତା ହିଁ ସେବା 2024 କାର୍ଯ୍ୟକ୍ରମ ଆଏଜ୍ ଉଦଯାପିତ ହେଇଛେ। 15 ଦିନ ହେଲା ଚାଲିଥିବାର ଇ କାର୍ଯ୍ୟକ୍ରମଥି ଭିନ୍ ଭିନ୍ ଇଲାକାକେ ସଫେଇ କରାଯିବାର ସହିତେ ଗଛ ଲଗାଯାଇଥିଲା। ଆଏଜ୍ ହେଇଥିବାର ଉଦଯାପନୀ ସମାରୋହଥି କେନ୍ଦ୍ରର ତିନ୍ ଜଣ ସଫେଇ ମିତ୍ରଙ୍କୁ ସମ୍ବର୍ଦ୍ଧିତ କରାଯାଇଛି। ଇ କାର୍ଯ୍ୟକ୍ରମଥି କେନ୍ଦ୍ରର ଅଭିଯାନ୍ତ୍ରିକ ମୁଖ୍ୟ ସଞ୍ଜୟ ସରକାର, କାର୍ଯ୍ୟକ୍ରମ ମୁଖ୍ୟ ମନୀଷ ଭଟ୍ଟାଚାର୍ଯ୍ୟ, କାର୍ଯ୍ୟକ୍ରମ ନିଷ୍ପାଦକ ସନ୍ତୋଷ ପିଙ୍ଗ, ସ୍ୱଚ୍ଛତା ହିଁ ସେବା କାର୍ଯ୍ୟକ୍ରମର ନୋଡାଲ ଅଧିକାରୀ ସୁଶୀଲା ପ୍ରିସିଲା ମିଞ୍ଜ ଉପସ୍ଥିତ ରହିକରି ସଫେଇ ମିତ୍ରମାନଙ୍କୁ ସମ୍ମାନିତ କରିଥିଲେ। ଇତାର ସହିତ କେନ୍ଦ୍ରର ଅଲଗା ଅଧିକାରୀ ଆର୍ କର୍ମଚାରୀମାନେ ଭିଲ୍ ଉପସ୍ଥିତ ଥିଲେ। ବ୍ୟକ୍ତିଗତ ସହାୟକ କ୍ଷେତ୍ରମଣି ବିଭାର ଇ କାର୍ଯ୍ୟକ୍ରମକେ ପରିଚାଳନା କରିଥିଲେ। ଭୁବନେଶ୍ୱରର ଏନ୍ଏବିଏମ୍ ପରିସରନ ଆଏଜ୍ ସ୍ୱଚ୍ଛତା କାର୍ଯ୍ୟକ୍ରମ ହେଇଯାଇଛି। ପତ୍ର ସୂଚନା କାର୍ଯ୍ୟାଳୟ, ପିଆଇବି ଆର୍ କେନ୍ଦ୍ରୀୟ ସଞ୍ଚାର ବ୍ୟୁରୋ, ସିବିସି ତରଫୁ ସଫେଇ କାର୍ଯ୍ୟକ୍ରମ କରାଯାଇଥିଲା। ପିଆଇବି ଆର୍ ସିବିସିର ଅତିରିକ୍ତ ମହାନିର୍ଦ୍ଦେଶକ ଅଖିଲ କୁମାର ମିଶ୍ରଙ୍କର ନେତୃତ୍ୱଥି ସବୁ ଅଧିକାରୀ ଆର୍ କର୍ମଚାରୀମାନେ ସଫେଇ କରିଥିଲେ। ବରଗଡ଼ ସହରେ ସ୍ୱଚ୍ଛତା ପକ୍ଷ ପାଲନ ଅବସରେ ଆଏଜ୍ ହେଇଥିବାର କାର୍ଯ୍ୟକ୍ରମକେ ବରଗଡ଼ ବିଧାୟକ ଅଶ୍ୱିନୀ ଷଡ଼ଙ୍ଗୀ ଉଦ୍ଘାଟନ କରିଛନ୍। ଆଞ୍ଚଲିକ ପରିବହନ କାର୍ଯ୍ୟାଳୟ ଆର୍ ବରଗଡ଼ ଘରୋଇ ବସ୍ ମାଲିକ ସଂଘ ତରଫୁ ଜିଲ୍ଲା ମୁଖ୍ୟାଲୟନ ଥିବାର ଘରୋଇ ବସଷ୍ଟାଣ୍ଡ ପରିସରନ ସାମୂହିକ ସ୍ୱଚ୍ଛତା ଅଭିଯାନଥି ବିଧାୟକ, ବରଗଡ଼ ପୌରାଧ୍ୟକ୍ଷା ଆର୍ ସାଧାରଣ ନାଗରିକ ସାମିଲ ହେଇଥିଲେ। ଶେଷେ ମୁଖିଆ ଖବର ଫେର୍ ଘାଏ। ପିଏମ୍ ଶ୍ରୀ ଯୋଜନାର 4 ନମ୍ବର ଖେପେ ରାଜ୍ୟର 450ଟା ବିଦ୍ୟାଲୟକେ କରାଯିବା ସାମିଲ। ଆୟୁଷ୍ମାନ ଗୋପବନ୍ଧୁ ଜନ ଆରୋଗ୍ୟ ଯୋଜନାଥି ସାମିଲ ହେବେ ପାଖାପାଖି 1 କୋଟି ପରିବାର। ମହାଲୟା ଅବସରେ ଶ୍ରୀ ଶ୍ରୀ ସମଲେଶ୍ୱରୀଙ୍କର ଆଏବା କାଏଲ ହେବା ଧବଳମୁଖୀ ବେଶ। ଆଉର୍ ରକ୍ତଦାନ ମହତଦାନର ବାର୍ତ୍ତା ନେଇକରି ଆଏଜ୍ ପାଲନ କରାଯାଉଛେ ସ୍ୱେଚ୍ଛାକୃତ ରକ୍ତଦାନ ଦିବସ। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।